ଜୟ ମା ସମଲେଇ। ଆଜି ଆସିଛୁଁ ଆମେ ବଲାଙ୍ଗୀର, ଇଟା ମାର୍କେଟିଂ କରବାର୍ ଲାଗି। ଆଜି ଆମର୍ ଗାଁରେ ବିହାଟେ ଅଛେ, ସେଥିର୍ଲାଗି ଇଟା ମାର୍କେଟିଂ ଟିକେ କରମୁ। ଆଉ ଇଟା ଆମେ ଏବେ ଅଛୁଁ ରୟାଲ ୟୁନିକ୍‌ରେ, ବଲାଙ୍ଗୀରର ସପିଂ ମଲ୍‌ରେ। ଇନୁ କପଡ଼ା ଲତା ଦୁରା ନେବାର୍ ଥିଲା, ଯେନ୍ତା ଡ୍ରେସ୍ କୋଡ୍ ମାନେ। ଆଉ ଏନେ ୟୁନିକ୍ କଲେକ୍ସନ୍ ମାନେ ଥିସି, ହେଥିର୍ଲାଗି ଇନକେ ଟିକେ ଯମୁ ପଶମା ବଏଲୁ। ଆଉ କିଛିଟା ସାମାନ ଇନୁ ଧରିକି ଯାଉଛୁଁ। ଆଉ ବାକି ମାର୍କେଟିଂ ମାନେ ବି ଆଜି କରବାର୍ ଅଛେ ବଲାଙ୍ଗୀରରେ। ମ୍ୟାରେଜ୍ ମାର୍କେଟିଂ ତ ଜାନୁଥିବେ, ଗୁଡ଼ାଏ ଜିନିଷ୍ ଦରକାର ପଡୁସି। ତ ଇନୁ ବାହାରୁଛୁଁ ନ ଆମେ। ଆଉ ଇନୁ ଗୁଟେ ଦୁଲ୍ହା ଦୁଲ୍ହନ୍‌ର ଗୁଟେ ଷ୍ଟାଚୁଟେ ବନେଇଛନ୍, ଦେଖି ପାରୁଥିବେ। ଟିକେ ସେଲଫି ଟିକେ ନେଇଯିମା ବଏଲି। ଆଉ ଇନୁ ବାହାରିକିରି ଆମେ ଆସୁଛୁଁ ଇଟା କଦଲୀ ଗୁଦାମକେ। କଦଲୀ ଇଟା ଦେଖି ପାରୁଥିବେ କେନ୍ତା ପାଚିଛେ। ଆଉ ଇଟା ଫ୍ରିଜର ଭିତରେ ରଖା ହେସି। ଆମେ ଯେନ୍ କ୍ୱାର୍ଟରରେ ଅଛୁଁ, ଇଟା ଟୋଟାଲ ଫ୍ରିଜର ହେଇକିରି ଅଛେ ଇ କ୍ୱାର୍ଟରଟା। ଇନୁ ବହରେ କରି ନେସନ୍, ଯେ ନେଇ ଆସବା ସେଟା ବାହାର କରିକିରି ଫେର୍ ଦିଆ ହେସି। ଏନ୍ତା ମାର୍କେଟିଂ ପତର କରିକିରା କିନା ଆମେ ଆସ୍ଲୁ ଇଟା ଘରକେ। ଘରେ ଆସ୍ଲା ପରେ ବାଇଗନ୍ ଦିଟା ତୁଲୁଛୁଁ। ଆଜି ଫେର୍ ଭୋଜି ହେବାର୍ ଅଛେ ତ, ବାଇଗନ୍ ଟିକେ ତୁଲବାକେ ପଡ଼ବା। ଆଉ ଇଟା ଆମର୍ ବାରିର ବାଇଗନ୍ ଇଟା। ବାଇଗନ୍ ଚାଷ୍‌ଟା ଗୁଟେ ବହୁତ ଭଲ୍ ଚାଷ୍ ଏ, ସମସ୍ତେ କରିପାରବେ। ଆଉ ଇ ବର୍ଷ ଆପଣମାନେ ବି ସମସ୍ତେ ଜାଣିଥିବେ ଯେ ବାଇଗନ୍ ରେଟ୍‌ଟା କେବେ ନାଇଁ କମିର୍, ହେ 40-50 ଉପରେ ଏଖା ସବୁବେଲେ ଅଛେ। ତ ଇଟା ଗୁଟେ ଲାଭଜନକ ଫସଲ୍ ଏ, ସମସ୍ତେ କରିପାରବେ, ଇଟା କରବାର୍ କଥା। ଆଉ କେନ୍ତା ଫୁଲ୍ ଆଉ କେନ୍ତା ଫଲ୍ ହେଇଛେ ଦେଖିପାରୁଥିବେ। ଆମର୍ ବାରି ଇଟା କରାହେଇଛେ। ସବୁ ପ୍ରକାର ତୁନ୍ ଶାଗ୍ ଟିକେ ଟିକେ ଇଟା ଦେଇଛୁଁ। ଇଟା ବାଇଗନ୍ ଇଆଡ଼େ ଦିଆ ହେଇଛେ। ବାକି ଆଗର୍ ଭିଡ଼ିଓ ମାନକେ ଆପଣଙ୍କୁ ଦେଖେଇଛେଁ ଯେ ଟମାଟୋ ଦିଆ ହେଇଥିଲା, ସେ ସାଇଡ଼୍‌ରେ ଟମାଟୋ ଅଛେ। ଆଉ କୁବି ମାନେ ବି ଦିଆ ହେଇଥିଲା, କୁବି ମାନେ ସରଲାନ। ଏବେ ବାଇଗନ୍ ଅଛେ ଆଉ ପାତଲଘଣ୍ଟା ଅଛେ। ଆଉ କିଛିଟା ଶାଗ୍ ମାନେ ବୁନା ହେଇଛେ। ଭାଜି ଶାଗ୍ ହେଲା, ଚେଁର୍ ଶାଗ୍ ହେଲା, ଇଟା ମାନେ। ଆଉ ସାଇଡ଼୍‌କେ ସାଇଡ଼୍‌କେ କଦଲୀ ଗଛ୍ ମାନେ ଦୁଇଟା ଅଛେ ଆଉ କୁସେର୍, ସେନ ପାଏନ୍ ଦିଆ ହେଇଛେ ସବୁବେଲେ। ଏବେ ଆମେ ବାହାରୁଛୁଁ ବସ୍ତିର୍ ଦୁକାନ୍‌କେ ଟିକେ। ଆଉ ଇଟା ଗଲା ବାଟେ ଦେଖି ପାରୁଥିବେ, ଇଟା ସେ ମ୍ୟାରେଜ୍ ଏ, ଇନେ ମ୍ୟାରେଜ୍ ହେବା ଆଜି। ଆଜି ଯାହାର ମ୍ୟାରେଜ୍ ହଉଛେ, ତାର୍ ନାଁ ହଉଛେ ଧୁବଲେଶ୍ୱର। ଆଉ ସେ ବୈଶାଖୁ ଦାଦା ଘର୍ ତାକର୍ ପିଲା ଇଟା, ତାଙ୍କର୍ ବିହାଟା ଆଜି ଅଛେ। ଆଉ ଇଟା ଆଗାଡ଼େ ଦେଖି ପାରୁଥିବେ, ଇନେ ପାଏନ୍ ପଲଟେଇ ଯାଉଛନ୍ ଏବେ। ଆଉ ସମସ୍ତେ ଇଟା ଡିଜେ ବି ବାଜୁଛେ, ନାଚ ଗୀତ ସବୁ ଚାଲିଛେ। ଆଉ ଆମର୍ ନୂଆପଡ଼ାରୁ କରି ଇଟା ଯିବେ ସେ ବନ୍ଧକେ, ବନ୍ଧକେ ଇଟା ଡାଇରେକ୍ଟ ଯିବେ ଏବେ ପାଏନ୍ ପଲଟେଇ। ଇଟା ଆମର୍ ସ୍କୁଲ। ଆମର୍ ଗାଁରେ ଇଟା 2 ନମ୍ବର ବିହା, ତାର୍ ଆଗରୁ ସଚିନର ବିହା ହେଇଥିଲା। ଏବେ ତ ଇଟା ବିହା ସିଜନ୍ ମାନେ ଷ୍ଟାର୍ଟ ହେଇଛେ, ଆଉ ଧୀରେ ଧୀରେ ସବୁ ବିହା ମାନେ କରି ବସୁଛନ୍ ପ୍ରାୟ। କାଏଁଥିର୍ ଲାଗି ବୋଇଲେ ଯେତେ ଲେଟ୍ ହେଇତିଲ୍ ଯିବା, ସେତ୍କିରି ଖରା ବଢ଼ିତିଲ୍ ଯିବା। ସିଆଡ଼େ ପାଏନ୍‌ର ପ୍ରୋବ୍ଲେମ୍ ହେବା, ଆରୁ ଡିହାଇଡ୍ରେସନ୍ ମାନେ ବହୁତ୍‌ଟେ ହେସି, ଝାଡ଼ା ବାନ୍ତି। ଆଉ ସେଥିର୍ ଲାଗି ବୋଲିକିରି ଆଗରୁ ଯେତେ ହେଇପାରବା ଜଲ୍ଦି କରବାର୍ କଥା ମ୍ୟାରେଜ୍ ମାନେ ବି, ଆଉ ବେଶୀ ଲେଟ୍ ତକ୍ ନାଇଁ ରଖବାର୍ କଥା। ଏଇଟା ଆମେ ବସ୍ତିକେ ପହଞ୍ଚିଲୁନ, ଆଉ ଉପରୁ ଟିକେ ଭିଜୁଆଲ୍ ନେମା ବୋଲିକି ଏଇଟା ମୁଇଁ ଆସିଛେଁ ଆକାଶ ଘର ଉପରକେ, ଆକାଶ ଘର ଉପରକେ ଏଇଟା। ଆଉ ଉପରୁ ଭିଜୁଆଲଟା ଟିକେ ନେସି ବୋଲୁଛେଁ। ଦେଖି ପାରୁଥିବେ, ଏଇଟା ନାଚିତେଲ୍ ଯାଉଛନ୍ ବସ୍ତି ଭିତରେ। ଏଇଟା ଇ ବାଟୁ କରି ଯିବେ, ସିଆଡ଼େ ବନ୍ଧ ଅଛେ, ବନ୍ଧକେ ଯିବେ, ବନ୍ଧରେ ପାଏନ୍ ପଲଟେଇ କରି ଫେର୍ ରିଟର୍ନ ଆସବେ। ଉପରୁ କେନ୍ତା ଭିଜୁଆଲଟା ଦେଖାଯାଉଛେ ଦେଖି ପାରୁଥିବେ ଆମର୍ ଗାଁରେ। ଆଉ ଏଇଟା ଆକାଶ ଘର ଉପରୁ ଯେନ୍ଟା ସବୁଆଡ଼େ ଦେଖାଯାଏସି ଆମର୍ ଗାଁରେ। ଇନୁ ଟିକେ ସରାଉଣ୍ଡିଂ ଭିଉ ଟିକେ ନେମା ଏବେ, କେନ୍ ଆଡ଼େ କେନ୍ତା ଅଛେ ଟିକେ ଦେଖିପାରବେ। ଏଇଟା ଦେଖୁନ୍, ଇ ସାଇଡ଼୍‌ରେ ଅଛେ ଏଇଟା ଝୁନା କାକା ଘର ହେଟା। ଆଉ ସେ ସାଇଡ଼୍‌କେ ବନ୍ଧ ଅଛେ ତାର୍ ସିଆଡ଼େ। ଆଉ ଇ ସାଇଡ଼୍‌ରେ ଯେନ୍ ଆଗକେ ଅଛେ, ସିଆଡ଼େ ନଦୀ ଅଛେ। ଆଉ ଏବେ ଦେଖମା ଇଆଡ଼େ, ସିଆଡ଼େ ଅଛେ ପଞ୍ଚା କାକା ଘରଟା, ସେ ସାମ୍ନାଟା। ଏଇଟା ଆମର୍ ମଣ୍ଡପ ଅଛେ। ଇଥର ଯେନ୍ ଗଣେଶ ପୂଜା, ସରସ୍ୱତୀ ପୂଜା ଯାହା କରସୁଁ, ଇନ କରାହେସି। ସରସ୍ୱତୀ ପୂଜାଟା ଇନ କରାହେଇଥିଲା ଏବେ ରିସେଣ୍ଟଲି। ଆଉ ପହରି ପ୍ରାକ୍ଟିସଟା ଇନେ କରସନ୍, ଯେନ୍ଟା କୀର୍ତ୍ତନ ମାନେ। ଆଉ ଏବେ କ୍ରସ୍ କରୁଛନ୍ ଇଟା କନ୍ଧେନ ବୁଢ଼ୀ। ଏବେ ଦେଖୁନ୍ ଆମର୍ ସାଇଡ଼୍‌ର ଭିଉ ଟିକେ, ଏଇଟା ଆମର୍ ଘର୍ ମାନେ, ଏଇଟା ହଉଛେ ଆମର୍ କାକା ଘର୍ ମାନେ। ଆଉ ଏଇଟା ଏବେ ଯେନ୍ ଭିଉଟା ଦେଖୁଛନ୍, ଏଇଟା ଗନ୍ତିଆପଡ଼ା। ଏଇଟା ତ ଥିଲା ଆମର୍ ଗାଁର ସରାଉଣ୍ଡିଂ ଭିଉଟା। ଏବେ ଚାଲ ଟିକେ ଦୁକାନେ ବସ୍ମା। ଏଇଟା ହଉଛେ ଆମର୍ ଦୁକାନ। ଏଇଟା ଛୋଟଟେ ବାଟ୍ ଅଛେ। ଇ ବାଟ୍‌କେ ଟିକେ ବଡ଼୍ କରବାର୍ ଅଛେ ଇ ଭିତରେ। ଆଉ ଇନେ ବସିକିରି ଏଇଟା ବିକାବୁକି କରବାର୍ ହେସି। ଆଉ ଛୋଟ୍ ବାଟ୍ ହଉଛେ ବୋଲେ ଦେଖି ନି ପାରବାର୍ ଲୋକମାନେ କାଣା ଅଛେ ଭିତରେ ବୋଲିକିରି। ତ ସେଥିର୍ଲାଗି ବାଟ୍‌କେ ଟିକେ ବଡ଼୍ କର୍ମା ଇ ଭିତରେ। ଆଉ ଇନ ହିଁ ସବୁ ରଖା ହେସି ଇ ଦୁକାନରେ, ଯେନ୍ତା କି ତମର ଫ୍ୟାନ୍ସି ଆଇଟମ୍ ମାନେ ଯେନ୍ ଆମେ ମାର୍କେଟିଂ ଯାଏସୁଁ, ଆଉ କିରାନା ସାମାନ, କୋଲ୍ଡ ଡ୍ରିଙ୍କସ୍ ମାନେ ଏଥିରେ ଅନା ହେଲାନ ସବୁ। ସବୁ ଇନେ ବିକା ହେସି। ବେଶୀ ବଡ଼୍ ଦୁକାନ ତ ନାଇଁ ସେ, କିରାନା ଦୁକାନ ଏଇଟା। ଆଉ ଇନେ ମ୍ୟାକ୍ସ ଟୁ ମ୍ୟାକ୍ସ ହେନ୍ତା 70-80 ହଜାରର ଗୁଟେ ବିଜନେସଟେ ହେସି ମାସକ। ଆଉ ଏବେ ଯେହେତୁ ଖରା ସିଜନ ଚାଲଲାନ, ହେଥିର୍ଲାଗି ବୋଲିକରି ଏବେ କୋଲ୍ଡ ଡ୍ରିଙ୍କସ୍ ମାନେ ଏଇଟା ଅନା ହଉଛେ। ମଝିରେ ମଝିରେ ହେନ୍ତା 10-20 ହଜାର ଭରିଦେଲେ 10 ଦିନେ 10-20 ହଜାର ଲେଖାନ୍ ଭରା ହେସି। ହେତ୍କିରେ ଆଭେଲେବଲ୍ ହେଇଯାଏସି ସାମାନ ମାନେ। ଆଉ ଏବେ ତ ରିସେଣ୍ଟଲି ଆନି ଯିମୁ ବୋଲୁଛୁଁ କାଲକେ, ଫେନ୍ସି ସାମାନ ମାନେ ବି ସରଲାନ। କାଲକେ ଫେର୍ ଆଉ ଗୁଟେ ଭିଡିଓରେ ଦେଖା ହେମା। ଫେନ୍ସି ସାମାନ ମାନେ ଆମେ ଆନି ଯିବାର ଅଛି ତାଜ୍ ଇମିଗ୍ରେସନ୍‌କେ, ଯେନ୍ ଗଲା ଥରେ ଯାଇଥିନୁ। ତ ସେ ଭିଡିଓରେ ଦେଖା ହେମା, ସେତ୍କି ବେଲେ ତକ୍ thank you.